ତମର ଗାଁ କାଣା କାଣା ହଉଛେ ପହଲା କହ। ନାଇଁ, ଗୁଟେ ନାଇଁ କାଟୁ, ମୁଇଁ ଚଢ଼ି ଯିମି, ଧରିଦେମି ପାରା, ସେକ୍ସନ ହେଲା ବାକି ଦେଖମା। ମୁଇଁ ତ ମରମି। ହଁ, ବାସ୍। ଇଆଡ଼େ କହ, ଇଆଡ଼େ କହ। ସକାଲେ ଆଇଲା ବେଲେ ଦିଏ, ସକାଲେ ଆଇଥିଲେ ଆଜ୍ଞା ବେଲେ। ସକାଲେ ଆଇବାର ଥିଲା। ଆଜ୍ଞା, ନ କଥା ହେଇଥିଲୁ। ଆଜ୍ଞା, କେନ୍ ହେଲେ ଯେ? ସେ ଘରେ ଅଛନ୍। କାଏଁ? ଡେପୁଟେସନରେ କାହାକେ ଦେଇଛନ୍? ଡେପୁଟେସନ କାହାକୁ ଦିଆ ନାଇଁ। ଯଦି କାଣା ଗୁଟେ ହେଇଗଲେ କେନ୍ତା କରବେ ଆପଣ? ଶୁଣୁନ୍ ତ, ସେଟା ଅଛନ୍ ସେ, ଯୋଉ ଆଜ୍ଞା ବୁଝି ଦେସନ୍ ଏଟା। ନାଇଁ, ଚାର୍ଜ କିଏ ନେଇଛନ୍? କାହାକେ ତ ଦେଇଥିବେ? ନାଇଁ, ନାଇଁ, ହେନ୍ତା ତ ଛୁଟି ନାଇଁ ଦିଅନ୍ ଗଭର୍ନମେଣ୍ଟ ରୁଲ ହିସାବେ। କାହାକେ ସେ ଫୋନ କରିଥିଲେ? ଆଜ୍ଞା? ଆପ୍ଲିକେସନ ଦେଇଛନ୍ କେଁ ଦିଅ ବୋଲେ? ଛୁଟିରେ ଅଛନ୍, ଡେପୁଟେସନରେ ପଠାବେ ନା ଯାହାକେ ହଉ। ହଁ। ଡେପୁଟେସନରେ ପଠାବେ କି ଯାହାକେ ହଉ। ଛୁଟିରେ ଯଦି ଅଛନ୍। ଅଫିସ ସେମାନେ କେନ୍ତା କରି ସେମାନେ ହଁ, ପଚରଉନ୍ ଆପଣ। ଆପଣ ଧରୁନ୍, ଆପଣ ଯଦି କିଛି ଅସୁବିଧା ହେଲା, ଆପଣ କାହାକେ ଜଣାବେ? ଅଥରିଟି କିଏ ଅଛେ? ତାଙ୍କୁ ଜଣାମୁ, ସେଇ ଅଥରିଟି। ସେ ଅଥରିଟି ହେ ଯେତେବେଳେ ଯଦି ଉପସ୍ଥିତ ନାଇନ, ଆପଣ କାହାକେ ଜଣାବେ? SDO କେ। SDO କେ? ତ SDO କେ ଡାକି ଦଉନ୍, କହୁନ୍। ଡାକି ଦଉନ୍। ଗଲା ପଛେ। ଅସୁବିଧା ଅଛେ, ପାଞ୍ଚ ଲୋକ ଘେରେ ଅଛନ୍, ଡାକି ଦଉନ୍। ଡାକି ଦଉନ୍। ଡାକି ଦଉନ୍। ତାରପରେ କଥାବାର୍ତ୍ତା। ସେ ତ କହେଲେ ନ ଯେ ଏନ୍ତା ଏନ୍ତା ପଇସା ଦେଲେ ହେବା ବୋଲିକି। କହେଲେ। 100 ଲୋକଟା ବୋ, 63 ଟଙ୍କା, 100 ଲୋକଟା। ନାଇଁ, ନାଇଁ, ଗ୍ୟାସ ରେଟ୍ ତମକୁ ଭଲେ ଛୁଟି ପଡଲା, ପଇସା ଖାଇବା ଲାଗି, ନାଇଁ? କିଏ ପଇସା ମାଗୁଛି, ତାକେ ଡାକି ଦିଅ ଯେ ଆମର ଘର। ସେମାନେ ଫେର୍ ଡବଲ ପଇସା ଦେବେ କେଁ? ଖାଲି ଲେନ୍ ବୋଇଲେ ଖାଲି ପଇସା ପଛେ ପଡୁଛି ହୋ। ତମେ ଲେନ୍ ଦେଲ, ଆମେ ଖାଲି ପଇସା। ଲୋକ୍ ହଇରାଣ ହଉଛନ୍, ନୁକସାନ ହଉଛେ। ତମେ ଲେନ୍ ଦେଲ, ଆମେ ଲେନ୍ ବାବଦେ ନୂଆ କଞ୍ଜୁମର ହ ବୋଇଲେ 5000-5000 ଟଙ୍କା କଞ୍ଜୁମର ହେଲୁଁ। ଏତ୍କି ଦିନ 4 ମାସ ହେଲାନ, ଆମକୁ ଲେନ୍ ନି ଦେବାର୍, ଏଭର ହେବା ତେଭର ହେବା ବୋଲି ଆମକୁ ଦୁନ୍ ଗୁଗଉଛନ୍। ବେଲେ ଆମେ ବିହା ବରପନ୍ ବିଲେ ସେ ଅନ୍ଧାରେ କରୁଛୁଁ, ପେନ୍ କାଏନ୍ ବିଲେ ଆମେ ନି ପଉଛୁଁ, ଆମର୍ ଛୁଆମାନେ ପାଠ୍ ବିଲେ ନି ପଢ଼ି ପାରୁଛନ୍, ଗହଦେ ହେଇଯାଉଛୁଁ। ବେଲେ ଆମର୍ କୁନ୍ ଲେନ୍ ଦେବେ ବୋଲି ଆମେ ଇଟା ଇନିକେ ଆଇଛୁଁ। କେତେ ଦିନ ହେଲାନ ବନ୍ଦ ଅଛେ? 4 ମାସ ହେଲାନ। ବେଲେ ଆମକୁ ଲେନ୍ ଦେଲେ ଯା ଆମେ ଯିମୁ, ନି ହେଲେ ନି ଯାଉଁ ଇନୁ ଥାଉ। ଆମକୁ ଲାଇନ୍ ଦରକାର, ଆମେ ଲାଇନ୍ ଆପାତି କରି ଆଇଛୁଁ। ଆମର୍ ଗାଁକେ ଲାଇନ୍ ନି ଯିବାର୍ 4 ମାସ ହେଇଗଲାନ। ବେଲେ ଆମେ ଲାଇନ୍‌ର ଲାଗି ଗୁଲଗୁଲା ହଉଛୁଁ, ସବୁଥିର ଲାଗି ଗୁଲଗୁଲା ହଉଛୁଁ, ବେଲେ ଆମକୁ ଲାଇନ୍ ଦଉନ୍। ଆମେ କିଛି ନି, ଆମେ ଗାଲି ମାନି ଲାଗୁ। ଆଗରୁ କମ୍ପ୍ଲେନ୍ କରିଥିଲେ କେଁ? ଆଗରୁ ନାଇଁ, ଇଟା ବହୁତ ଥର ମୁନୁଷ୍ ପିଲାମାନେ ଆଇଲେନ, ଇଟା ଆମେ ମାଇଝି ମାନେ, ଲେଡିଜ୍ ମାନେ ସବୁ ଆଇଛୁଁ। 5000-5000 ଜମା କରିଛୁଁ। ହଁ, 5000-5000 ଜମା କରିଛୁଁ। ମୁଇଁ କନ୍ଧମୁଡ଼ାରୁ ପାସି ସାହୁ ଏ। ମୁଇଁ ଆଜ୍ଞା ନି ଭୁକେ ସୁସେ ମଲା ଲୋକ୍, ଆର୍ ମୁଇଁ 5000 ଦେଇଛେଁ। କଞ୍ଜୁମର ହେଇଛେଁ, ନୂଆ କଞ୍ଜୁମର ହେଇଛେଁ ମୁଇଁ। ଆର୍ 5 ମାସ୍ 6 ମାସ୍ ହେଲାନ ଲାଇନ୍ ଦେବାର୍ ନି, ମୁନୁଷ୍ ପିଲାମାନେ ଆସି ଆସି ଥକି ଗଲେ ବୋଲିକରି ମୁଇଁ ଇଟାକେ ସିଲେକ୍ଟ ହେଇଛେଁ। ଆଜ୍ଞା, ଲାଇନ୍ ଦଉନ୍। ଛୁଆ ପୁତା ମୋର୍ ସବୁ ଅନେ ବନେ ରହୁଛନ୍, ଅନ୍ଧାରେ କେନ୍ତା କରି ଅଛେଁ, ଆଜ୍ଞା ବି ତ ଜାନୁଥିବେ। ସେଥିର୍ ଲାଗି ମୁଇଁ ଲାଇନ୍ ବାବଦରେ ଆଇଛେଁ। ମୁଇଁ କନ୍ଧମୁଡ଼ାରେ ସୁରେନ୍ଦ୍ର ସାହୁ, ଘାସଲାଟ ବ୍ଲକର, ଯେ ଆମେ ଦୀର୍ଘ 4 ମାସରୁ ବେଶୀ ହେଲାନ ଆମକେ ଘର୍ ୱେରିଂ କରବାର୍ ଲାଗି ଆମକେ ମାନକେ କହେଲେ ବି ଆର୍ ଟ୍ରାନ୍ସଫର୍ମର ଦେମୁ, ତୁମେ କଞ୍ଜୁମର ହେଲେ ଲାଇନ୍ ଦିଆହେବା, ଟଙ୍କା 50,000 ଦିଅ ବୋଇଲେ। ତାପରେ ଆମେ କଞ୍ଜୁମର ବି ହେଲୁ, ଟଙ୍କା 50,000 ବି ଦେଲୁ। ହେଲେ ଆମକେ ଆଏଜ୍ ଦିନ ତକ୍ ଲାଇନ୍ ବି ନି ଦେବା, ଆମର୍ ଛୁଆ ପୁତା ପାଠ୍ ସାଠ୍ ବି ପଢ଼ି ନି ପାରବା, ଆରୁ ଘର୍ ଅନ୍ଧାର, ସବୁଆଡ଼େ ଅନ୍ଧାର, କୁକୁର୍ ବି ଘରକେ ସମି ଯାଉଛନ୍, ଚୋର୍ ବି ସମୁଛନ୍। ଇ ସବୁ ଅସୁବିଧା ଲାଗି ଆଜ୍ ଆମେ ଘାସଲାଟ ଇନକେ ଆସିକରି ଇଟା ଆମେ ସବ୍ ଷ୍ଟେସନ୍‌କେ ଆସିକରି କୁହାକୁହି କରୁଛୁଁ, ଲାଇନ୍ କେନ୍ତା ନି ଦେବା ବଏଲା ବେଲକେ ସେ ସେକ୍ସନାଲ୍ ଯେ ଲୁକି ଯାଇଛେ। ଆର୍ ଆମେ ଇ ସବୁ ବହୁତ ଅସୁବିଧା ହଉଛୁ। ଯେମେ କହେଲେ ପଇସା ଆର୍ 50,000 ଦିଅ, 50,000 ତ ଦେଲୁ ନା, ଫେର୍ କେନୁ ପାଏମୁ ଆମେ ଦେମୁ ବୋଲିକରି ଇଟା ଆସିଛୁଁ ଟକ୍ଚର୍ ନିକି। କଞ୍ଜୁମର 130ଟା ସମସ୍ତେ ଇଟା ଆଇଛୁଁ। 5000-5000 ଟଙ୍କା ଆମେ ଖର୍ଚ୍ଚା କରିଛୁଁ ବି, ଆମକେ ଆଜ୍ ଦିନ ତକ୍ ଲାଇନ୍ ବି ନି ଦେବା। ବୋର୍ଡ ଗୁଟେ ଗୁଟେ ଦେଇ ଦେଇଛନ୍ ମିଟରଟେ ନେଇକରି ଆର୍ ଥୁଆ ହେଇଛେ।